ତରଭୁଜର ଆମେ ଦେଖଉଛୁଁ ଆପଣଙ୍କୁ। ଦେଖୁନ୍, ଏଇଟା କେନ୍ତା ପତର୍ ଗରା ସଢ଼ି ଯାଉଛେ, ଡିର୍ ବି ସଢ଼ି ଯାଉଛେ, ତାର୍ ସାଙ୍ଗେ ଇ ଫଲ୍ ବି ମାନେ କେଟରେଇ ଯାଉଛେ, ନାଇଁ ବଢ଼ି ପାରବାର୍, ହେନ୍ତେ ହିଁ ରହିଯାଉଛେ। ତ ଏନ୍ତା ସମସ୍ୟା ଆସୁଛେ। ଆଉ ଫଲ୍ଟା ଗୋଲ୍ ଗୋଲ୍ ନାଇଁ ହେବାର୍, ଏନ୍ତା ଟେଢ଼ା ବେଙ୍ଗ୍ଟା ହେଇଯାଉଛେ ତରଭୁଜର। ତ ଇ ଯେନ୍ କାଏଁ ଭିଟାମିନ୍ ତାହାକେ ଅଭାବ୍ ହେଇଯାଏ, ଯେନ୍ଥିର୍ ଲାଗି ଗୋଲ୍ ନାଇଁ ହେବାର୍। ଇଟା ଦେଖୁନ୍, ଇଟା ଫଲ୍ଟା ସଢ଼ି ଯାଉଛେ, ତାର୍ ସଙ୍ଗେ କୋଲା ହେଇଯାଉଛେ। ତ ଏନ୍ତା ତିନିଟା ପ୍ରକାର ଡିଜିଜ୍ ଆମର୍ ତରଭୁଜ ବାର୍ନେ ଲାଗିଛେ, ଇ ତରଭୁଜ ଗୁରାଥି। ତ ଇତାର୍ ମେଡ଼ିସିନ୍ କରିକେ ଲାଗ୍ବା। ଇଟା ବଡ଼୍ ବଡ଼୍ ହେବାର୍ କେ ଯାଉଛେ ଫଲ୍ ମାନେ। ଆପଣ ଦେଖିପାରୁଥିବେ ଆମର୍ ତରଭୁଜ ବାର୍ର। ତ ଏନ୍ତା ଡେଲି ଆମେ ପାଏନ୍ ଦଉଛୁଁ, 2 ଦିନେ 3 ଦିନେ।